ନମସ୍କାର, ମୁଇଁ ରାଜେନ୍ଦ୍ର ନାୟକ। ଇଥର ସଦର ସୁନ୍ଦରଗଡ଼ ନିର୍ବାଚନ ମଣ୍ଡଳୀରେ କମ୍ୟୁନିଷ୍ଟ ପାର୍ଟି ଆଡ଼ୁ ମୁଇଁ ବିଧାୟକ ପ୍ରାର୍ଥୀ ରୂପେ ଠିଆ ହେଇଛେ। ଆଜି ଯେନ୍ମାନେ ପ୍ରାର୍ଥୀ ହେଇଛନ୍ ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀରେ, ସେମାନେ ବାଧ୍ୟ ହେଇଛନ୍ ଆମର୍ ମୁଦ୍ଦା ସବୁକେ ନେବାର୍ ଲାଗି। ଆଜି ଯେନ୍ ସ୍ଥାନୀୟ ବେକାର ନିଯୁକ୍ତି ଯେନ୍ ପ୍ରକାରର ସ୍ଥିତି ରହିଛେ, ଇଠାନର୍ ପିଲାମାନେ ଯେନ୍ ଗୋଆକେ ଯାଉଛନ୍ ମାଛ୍ ମାରବାର୍ ଲାଗି, ବହୁତେ ପିଲା ଫେରିକରା ବି ନାଇଁ ଆଏବାର୍। ସେମାନେ ଆଜି ଯେନ୍ ତାଙ୍କର୍ ଲାଶଟା ଘରକେ ଫିରି ଆସୁଛେ। ବହୁତେ ପରିବାର ଅଛନ୍, ଯେନ୍ମାନେ ତାଙ୍କର୍ ପରିବାରର ଲୋକମାନେ ତାଙ୍କର୍ ପିଲାର ଲାଶକେ ଆନବାର୍ ଲାଗି ପ୍ରଶାସନକେ ଗୁହାରି କରୁଛନ୍। ଇ ପ୍ରକାର ପରିସ୍ଥିତି ଅଛେ ଏବଂ ସୁନ୍ଦରଗଡ଼ ଜିଲ୍ଲା ଯେହେତୁ ଗୁଟେ ଖଣି ଖାଦାନ ଜିଲ୍ଲା, ଇନେ ଯେନ୍ ମାଇନ୍ସ ଅଛେ, ଇନେ କଲକାରଖାନା ଅଛେ, କିନ୍ତୁ ଯେନ୍ମାନେ ବିଗତ ଦିନରେ ପ୍ରତିନିଧି ହେଲେ, ନିର୍ବାଚିତ ହେଇକରି କ୍ଷମତାସୀନ ହେଲେ, ସେମାନେ ବିଗତ ଦିନରେ ଯେହେତୁ ସ୍ଥାନୀୟ ବେକାର ନିଯୁକ୍ତି ଉପରେ କୌଣସି ପ୍ରକାର ପଦକ୍ଷେପ ନାଇଁ ନେଲେ, ତାର୍ ଫଲାଫଲ ଏ ଯେ ଆଜି ଆମେ ଭୋଗୁଛୁ ଯେ ଆମର୍ ପିଲାଟେ ଯଦି ଗୁଟେ କମ୍ପାନୀନେ ଚାକରି ଲାଗି ଯିବା, ତେବେ ସେଠାନେ ତାହାକେ ଗେଟ୍‌ରେ ଅଟକେଇ ଦିଆଯିବା, ତାହାକେ ପଶି ବି ନି ଦିଆଯାଏ, ତାର୍ ଡକୁମେଣ୍ଟସ୍ ବି ଦେଇ ନାଇଁ ପାରେ। କିନ୍ତୁ ଆଜି ଯେନ୍ ପ୍ରାର୍ଥୀମାନେ ଅଛନ୍, ସେମାନଙ୍କର କିଛି ଭିଡିଓଟା ଦେଖୁଥିଲୁ, ସେ ଭିଡିଓରେ ସେମାନେ କହୁଛନ୍ ଯେ ଆମେ ଜିତିଲେ କରମୁ। ଆମେ ବିଲକୁଲ ସେଟା ନାଇଁ କହବାର୍। ଆମେ କହୁଛୁଁ ଆମର୍ ଲଢ଼େଇ ଜାରି ଅଛେ। ଆମେ ବିନା MLAରେ ବି ବହୁତଟେ ପିଲା, ଆମେ ବିଭିନ୍ନ ଖଣି ଖାଦାନରେ ବିନା ପଇସାରେ ପିଲାମାନକେ ନିଯୁକ୍ତି ଦିଲେଇଛୁଁ। ଆମେ ଆଗାମୀ ଦିନେ ନିଶ୍ଚିତ ଭାବରେ ଇତାର ଗୁଟେ ପଲିସି ଲାଗି ଲଢ଼େଇ ହେବା, ଆମେ ନିଶ୍ଚିତ ଭାବରେ ଜିତମୁ ଆଉ ଛିନି ଆନିକରା ଦେଖାମୁ ଯେ ଗୁଟେ ଲଢ଼େଇଟା କାଣା ହେସି ଆଉ ଲୋକାଲ ନିଯୁକ୍ତି ନାଇଁ ଦେଲେ ଇଠାନର ଖଣି ଖାଦାନ ସବୁ ନାଇଁ ଚଲିପାରେ। ତ ଯେନ୍ମାନେ ବି ବିଗତ ଦିନରେ MLA ହେଇଛନ୍, କିଏ 5 ବର୍ଷ MLA ହେଇଛନ୍, କିଏ 10 ବର୍ଷ MLA ହେଇଛନ୍, ସେମାନେ ଯଦି ଚାହିଁଥିତେ ଆଜି ଇ ପରିସ୍ଥିତି ନାଇଁ ହେଇଥିତା। କିନ୍ତୁ ଏବେ ବି ସେମାନେ ବିଭିନ୍ନ ବାଇଟ୍ ଦେଲା ବେଲେ କହୁଛନ୍ ଯେ ଆମେ ଜିତଲେ କରମୁ। ଇଟା ଗୁଟେ ହାସ୍ୟାସ୍ପଦ ଏ। ଗତ ଥର ଯେନ୍ମାନେ ଜିତିଥିଲେ କିମ୍ବା ଯେନ୍ମାନେ 60-70 ହଜାର ଭୋଟ ପାଇଥିଲେ, ସେମାନେ ଯଦି ଜିତଲେ କରମୁ କହେବେ, ଆଉ ସେଇ ଆମର୍ ସାଧାରଣ ଲୋକମାନକେ ଗୁଟେ ଇଟା ଠକବେ, ଇଟା କେତେ ଦୂର ଠିକ୍ ଏ? ତ ଯଦି ନାଇଁ ଜିତିଲେ କେନ୍ତା ହେବା? ଯଦି ନାଇଁ ଜିତିଲେ ତାର୍ ମାନେ ଇମାନେ କିଛି ନାଇଁ କରନ୍। ତାର୍ ମାନେ ଆପଣମାନେ ଯେନ୍ ଭୋଟଟା ଦେବେ ସୁନ୍ଦରଗଡ଼ବାସୀ, ଆପଣମାନେ ଯେନ୍ ଭୋଟକେ ଦେବେ ସେ ଭୋଟର କିଛି ମୂଲ୍ୟ ନିନ ଯଦି ସେମାନେ ନାଇଁ ଜିତବେ। ଆମେ କହୁଛୁଁ ଆପଣଙ୍କର ବହୁମୂଲ୍ୟ ଭୋଟ, ଯଦି ସେମାନେ ନାଇଁ ଜିତବେ ତାହାକେ କାଁ କରିକି ଦେବେ? ଆମେ ସେଥିର୍ଲାଗି ଆପଣମାନକେ ବିନମ୍ର ଅନୁରୋଧ କରୁଛୁଁ ଯେ ଆପଣମାନେ ସେ ତାହାକେ ଦେଇକଲା ଭୋଟକେ ବେକାର ନାଇଁ କରୁନ୍, କାରଣ ସେମାନେ 70,000, 80,000 ପାଇବେ ବି, ଯଦି ନି ଜିତବେ ବେଲେ ଆପଣଙ୍କର କାମ ନାଇଁ କରୁନ୍। ସବୁବେଲେ ସେମାନେ କହି ଆସୁଛନ୍ ଜିତଲେ କରମୁ ବୋଲିକରି। ତ ଇଟାକେ ଆପଣମାନେ ଗୁରୁତ୍ୱର ସହିତ ନଉନ୍, କାରଣ ହଉଛେ ଯେ ଆପଣ ଗୁଟେ ଗ୍ୟାରେଣ୍ଟି ଥୋଡ଼େ ଦେଇ ପାରବେ ସେ ଜିତବେ ନି ଜିତବେ। ଆପଣ ଭୋଟ ଦେଇ ଦେଖବେ, ଆଉ ଯଦି ସେ ନି ଜିତିଲେ ବେକାର ହେଇଯିବା ଆପଣଙ୍କର ଭୋଟଟା। ଆଉ ଇନେ ଯେନ୍ତା ବାହାରର ଲୋକମାନଙ୍କର ରାଜୁତି ଚାଲିଛେ, ବାହାରର ପିଲାମାନେ ଇନେ କାମ କରବେ, ସେଇ ପ୍ରକାର ଚାଲୁଥିବା। ଗୁଟେ ବି MLA ଆଜି ତକର, 30 ବର୍ଷର କଥା ମୁଇଁ କହୁଛେଁ, ଗୁଟେ ବି MLAର ଆଜି ତକର ସାହସ ନି ହୋଇ କମ୍ପାନୀ ଆଗେ ଠିଆ ହେଇକରି କଥା କହେବାର୍ ଲାଗି, କମ୍ପାନୀ ବିରୁଦ୍ଧରେ ସେମାନଙ୍କର ମୁହଁ ଖୁଲବାର୍ ଲାଗି। ନିଯୁକ୍ତିକେ ନେଇକେଲା କେନ୍ସି ଠାନେ ବି କେନ୍ସି ପ୍ରକାର କାର୍ଯ୍ୟକ୍ରମ କର୍ମା ଆମେ ନାଇଁ ଦେଖି। ତ ଏଖେନ୍ ଯେନ୍ ସେମାନେ ଯେନ୍ କହୁଛନ୍, କେତେ ଦୂର ଇଟା ବିଶ୍ୱାସଯୋଗ୍ୟ ଏ, ଆପଣମାନେ ବିଚାର କରୁନ୍। ସେଇ ଆଧାରରେ ଆଗାମୀ ଦିନେ ଯେନ୍ ଲୋକାଲ ଏମ୍ପ୍ଲୟମେଣ୍ଟକେ ନେଇକେଲା, ବିଗତ ଦିନରେ ଆମେ ୱାର୍ଡ ମେମ୍ବର ନୁହଁ, ଆମେ ତ ଲଢ଼େଇ କରିଛୁ, ଆମେ ତ ବହୁତେ ପିଲା ରଖଉଛୁ। ଆଉ ଯେନ୍ ମାନେ ବି MLA ମାନେ ହେଇଛନ୍, ତାହାକର ସହଯୋଗୀ ପଇସା ନେଇକରି ପିଲାମାନକେ ନିଯୁକ୍ତି ଦଉଥିବାର କଥା ବିଭିନ୍ନ ପେପର, ଗଣମାଧ୍ୟମରେ ପ୍ରକାଶ ପାଇଛେ। ଆଉ ବହୁତେ ଲୋକ ଠକେଇର ଶିକାର ବି ହେଇଛନ୍। ସେ ସବୁ ଆଜି ଯୁବକମାନକେ, ଯୁବତୀମାନକେ, ସମସ୍ତଙ୍କେ ସଚେତନ ହେବାର ଲାଗି ପଡ଼ବା। ଯେନ୍ ମାନେ ନିଯୁକ୍ତିକେ ନେଇକରି ଆମକେ ଠକବାର ଚେଷ୍ଟା କରୁଛନ୍, ଯାହାକେ ଉଚିତ ଜବାବ ଦେବାର ଲାଗି ପଡ଼ବା। ଆଉ ଯେନ୍ ଗଣମାଧ୍ୟମ ଆଜି ସେମାନେ ବାଧ୍ୟ ହେଇଛନ୍ ଆମର ମୁଦ୍ଦାକେ ଧରବାର ଲାଗି। ପହେଲା କେବେ ବି ସେମାନେ ନିଯୁକ୍ତି କଥା ନାଇଁ ଲାଗୁଥିଲେ। ଜଣେ କହୁଥିଲେ ବିକଶିତ ଭାରତ ଲାଗି ମୋଦିକେ ଦଉନ୍, ଜଣେ କହୁଥିଲେ ନବୀନ ବାବୁର ହାତମୁଠାକେ ଟାଣ କରୁନ୍। ଏଛେନ୍ ସେମାନେ କହେବାର୍ ଲାଗି ବାଧ୍ୟ ହଉଛନ୍ ଲୋକାଲ ଏମ୍ପ୍ଲୟମେଣ୍ଟ, ଏଖେନ୍ କହେବାର୍ ଲାଗି ବାଧ୍ୟ ହଉଛନ୍ ବିସ୍ଥାପିତ ସମସ୍ୟା, ଏଛେନ୍ କହେବାର୍ ଲାଗି ବାଧ୍ୟ ହଉଛନ୍ ଜଙ୍ଗଲ ଜମିର ପଟ୍ଟା। ଆଉ ଆପଣମାନେ ଚିନ୍ତା କରୁନ୍, ଦେଖେନ୍ ସେମାନେ କହେବେ ଆମେ ବର୍ଷେ ଭିତରେ ଜଙ୍ଗଲ ଜମି ପଟ୍ଟା ଦେମୁ। ସେମାନେ କହେବେ ଏଖେନ୍ ବିସ୍ଥାପିତ ସମସ୍ୟା ଆମେ ସମାଧାନ କରିଦେମୁ। କାଣା ସମାଧାନ କରବେ ସେମାନେ? ଯେନ୍ ନବୀନ ବାବୁର ଆଜି ସରକାର ଚାଲିଛେ, ଓଡ଼ିଶା RNR policy 2006, ସଂଶୋଧନ 2013, ଆଜି ବି ସୁନ୍ଦରଗଡ଼ ଜିଲ୍ଲାରେ ଲାଗୁ ନାଇଁ ହେବାର, କାର୍ଯ୍ୟକାରୀ ନାଇଁ ହେବାର। ନବୀନ ବାବୁକେ ନାଇଁ ଦେଖବାର। ତାହାକର ଓଡ଼ିଶାର ପଲିସି ଯଦି ଓଡ଼ିଶାରେ ଲାଗୁ ନି ହେବା, କେନେ ଲାଗୁ ହେବା? ଆଜି ସେମାନେ ଯେନ୍ ବଡ଼ ବଡ଼ କଥା କହୁଛନ୍, ତମେ ଏତେ ଦିନ ସରକାରରେ ଥିଲ, କେତେଟା ମାଇନ୍ସରେ ତୁମେ କାର୍ଯ୍ୟକାରୀ କରଲ? କାଁ ହେଲା ଯେ ବିସ୍ଥାପିତ ମାନେ ଆନ୍ଦୋଳନକେ ଓହ୍ଲେଇଛନ୍? ଇତାର ଜବାବ ବି ଇ ନେତା ମାନେ ଦେବାର୍ ଲାଗି ପଡ଼ବା। ଆଜି ଯେନ୍ ନେତା ମାନେ କହୁଛନ୍ ଯେ ନବୀନ ବାବୁ ଭଲ୍ ଏ, କାଣା ଭଲ୍ ଏ? ଯେନ୍ ବିସ୍ଥାପିତ ମାନେ ପଟ୍ଟାର ପଇସା ନାଇଁ ପାଏବାର୍, ତାର୍ ଲାଗି ଦାୟୀ କିଏ? ତା ମାନେ ଯଦି ଆନ୍ଦୋଳନ କରଲେ, ଯଦି କେନେ ଷ୍ଟ୍ରାଇକ୍ କରଲେ, ତାହାକର ଉପରେ ପୋଲିସ ଲଗେଇକଲା ନବୀନ ସରକାର କାଁ ଯେ ଜୁଲୁମ କରଲେ, ତାର୍ ଲାଗି ଦାୟୀ କିଏ? ଯେନ୍ ପଲିସି ଅନୁସାରେ ଯୁବକ ମାନେ ନିଯୁକ୍ତି ପାଇବାର କଥା, ସେ ପଲିସିକେ କେନ୍ସି କମ୍ପାନୀ ନାଇଁ ମାନବା, ତାର୍ ଲାଗି ଦାୟୀ କିଏ? ଏତେ ଦିନ ତକ୍ କେନ୍ସି ନେତା କାଁଜେ ମୁହଁ ନାଇଁ ଖୁଲଲେ, ଆଜି ସେମାନେ କହୁଛନ୍ ବିସ୍ଥାପିତର ସମସ୍ୟାର କଥା, ଆଜି ସେମାନେ କହୁଛନ୍ ନିଯୁକ୍ତିର କଥା। MCL 14 ଖଣ୍ଡ ଗାଁରେ ଶହ ଶହ ପିଲା ନିଯୁକ୍ତି ପାଇବେ ଯଦି RNR policy 2006 ଓଡ଼ିଶାର ଯଦି ଠିକ୍ ଭାବେ ଲାଗୁ ହେବା, ଯଦି ଅପଡେଟ୍ କରାଯିବା। MCL ଯଦି ନାଇଁ ମାନଲା, ସରକାର କାଁ ହେଲା ଯେ ଚୁପ୍ ରହୁଛନ୍? ଯଦି କେନ୍ସି ଠାନେ MCL ଯଦି କୋର୍ଟରେ ବି ତାର ଯଦି ସେଟାକେ ନାଇଁ ମାନବାର ଲାଗି କେନ୍ସି ପ୍ରକାର କାଗଜ ପତର ଦେଲା, ସରକାର ପାର୍ଟି ହେଇଗଲା କାଁଜେ ସେଠାନେ ନାଇଁ ଲଢ଼ବାର ଯେ ମୋର୍ ଓଡ଼ିଶାରେ ଯଦି ମାଇନ୍ସ କରବାର ଅଛେ, ମୋର୍ ପଲିସିକେ ମାନି ଲାଗବା ବୋଲିକଲା କମ୍ପାନୀକେ କେନ୍ସି ପ୍ରକାର ଚାପ କାଜେ ନାଇଁ ଦେବା? ତାର ମାନେ ସିଧାସଳଖ ନବୀନ ସରକାର ଇଠାନେ କମ୍ପାନୀର ପ୍ରୀତିରେ ଅଛେ, କମ୍ପାନୀ ସପକ୍ଷରେ ଅଛେ। କମ୍ପାନୀ ଇନେ ଯେନ୍ଟା ଚାହେବା ଓଡ଼ିଶାରେ ସେଟା ହେବା। ନବୀନ ବାବୁ, ତାହାକର ନେତା ଆଉ ଇନେ ବିରୋଧୀ ଦଳରେ ଥିବା ଯେନ୍ ବିଜେପିର ନେତାମାନେ ବି ଚୁପ୍ ରହୁଛନ୍। ଇଥିର୍ ଲାଗି ଆପଣମାନକେ ଅନୁରୋଧ କରାଯାଉଛେ, ଇ ସବୁକେ ଆପଣମାନେ ସଚେତନ ହେବେ। ଯୁବପିଢ଼ି ନେକା ନିଶ୍ଚିତ ଭାବରେ ଇ ମେସେଜଟା ଦେବେ, ସମସ୍ତଙ୍କ ଇଟା ସେୟାର କରବେ ଯେ ଆଜି ଯେନ୍ ମାନେ ଠକବାର ଲାଗି ଆସୁଛନ୍, ଯେନ୍ ଯଦି ତାହାକର ସତ୍ ସାହସ ଅଛେ, ତାହାକର କାଁ କାଁ କାମ କରିଛନ୍, ଶ୍ୱେତପତ୍ର ଜାରି କରୁନ୍। କେତେଟା ପିଲାକେ କେନେ ଲଗେଇଛନ୍, କେନ୍ କମ୍ପାନୀରେ କାଣା କରିଛନ୍, ଯେନ୍ ମାନେ ସରକାରରେ ଥିଲେ, ଯେନ୍ ମାନେ MLA ଥିଲେ, ସେମାନେ କହୁନ୍ ତ, ଇତାର ପଲିସି ଲାଗି କାଣା କଥା ହେଇଛନ୍ ଯେ ଏତ୍କିଟା ପିଲା ନାଇଁ ରଖଲେ ଇ ଓଡ଼ିଶାରେ ମାଇନ୍ସ ନି ହେଇପାରେ, ଏତ୍କିଟା ପିଲା ନାଇଁ ରଖଲେ କି 80% କି 90% କି 70%, କେନ୍ସିଟା ଗୁଟେ ତ କରିଥିବେ, କେନେ କହିଥିବେ, 70% କି 80% କି 90% ପିଲା ନାଇଁ ରଖଲେ ଇନର କଲକାରଖାନା କିମ୍ବା ଖଣି ନାଇଁ ହେଇପାରେ ବୋଲିକିଲା କେନ୍ସିନେ ଯଦି କହିଛନ୍ ବେଲେ ସେମାନେ ସେଟା ଦେଖାବାର ଆବଶ୍ୟକତା ରହିଛେ। ଆଉ ଖାଲି କହିଦେଲେ କଥାରେ ନାଇଁ ହୁଏ, ଆଉ ଏନ୍ତା ଠକବାର ଲାଗି ହେଲେ ନାଇଁ ହୁଏ। ଆପଣମାନେ ଦେଖୁନ୍ ଯେ ଯେନ୍ ମାନେ ଠକି ଠକି ଆସିଛନ୍, ଯେନ୍ ମାନେ କାମ ନାଇଁ କରି, ଯେନ୍ ମାନେ ତାହାକର କାମରେ ଭରସା ନିନ, ସେମାନେ ପଇସା ଧରିକିରି ଆସୁଛନ୍। ଆମେ କାଇଁ ନି ଜାନବାର କି ଲୋକମାନେ ନାଇଁ ଜାନବାର ଯେ ସେମାନେ ବିନା ପଇସାରେ ଇଲେକ୍ସନ ଲଢ଼ି ନାଇଁ ପାରନ୍ ବୋଲିକଲା? ଯଦି ବି କେନ୍ସି ନେ କେନ୍ସି ମିଟିଂ କରାବେ, ଶହ ଶହ ହଜାର ହଜାର ଟଙ୍କା ଦେଇକିରା ଲୋକମାନକେ ଆନୁଛନ୍, ଆଉ ସେମାନେ ଗୁଟେ ହାୱା କ୍ରିଏଟ କରବାର ଚେଷ୍ଟା କରୁଛନ୍ ଯେ ଆମେ ଦୌଡ଼ରେ ଅଛୁ, ଆମେ ଜିତୁଛୁ। କାରଣ ସେମାନକେ ଭୟ ଅଛେ ଯେ ଯଦି ପଇସା ନାଇଁ ଦେଲେ ଗୁଟେ ଲୋକ୍ ବି ତାହାକର ପାଖେ ନାଇଁ ରହନ୍। ଆପଣମାନେ ସମସ୍ତେ ଜାନୁଛନ୍, ଗୁଟେ ଲୋକ୍ ତାହାକର ମିଟିଂକେ ନାଇଁ ଆସନ୍ ଯଦି ସେମାନେ ପଇସା ନାଇଁ ଦେବେ ହେଲେ। ତ ଦର୍ଶକ ବନ୍ଧୁ, ସୁନ୍ଦରଗଡ଼ ଜିଲ୍ଲାବାସୀ, ଆପଣମାନେ ଏଥିରେ ସଚେତନ ହେବେ। ନିଶ୍ଚିତ ଭାବରେ ଯେନ୍ ଆମେ ପରିବର୍ତ୍ତନଟେ ଆନବାର ଚେଷ୍ଟା କରୁଛୁଁ, ଏଥିରେ ଆପଣମାନେ ସାମିଲ ହେବେ। ସ୍ଥାନୀୟ ବେକାର ନିଯୁକ୍ତି ଲାଗି ଲଢ଼େଇ ଚାଲିଛେ, ଚାଲିଥିବା। ଆମେ ଜିତଲେ କି ହାରଲେ ଆମେ ଲୋକଙ୍କର ଲାଗି କାମ କରମୁ। ଆଉ ସ୍ଥାନୀୟ ବେକାର ନିଯୁକ୍ତି ଜବ ତକ୍ ନାଇଁ ହେବା, ତବ ତକ୍ ଇଠାନର ମାଇନ୍ସ ଆଉ ଖଣି କମ୍ପାନୀ କି କଲକାରଖାନା ମାନେ ଶୁଇକି ରହି ନି ପାରନ୍ କି ଆରାମରେ ରହି ନି ପାରନ୍। ନିଶ୍ଚିତ ଭାବରେ ତାହାକର କଲକାରଖାନା ଖଣିକେ ଠିକ୍ ଭାବରେ ଚଲେଇ ନି ପାରନ୍। ସମସ୍ତକେ ଧନ୍ୟବାଦ, ନମସ୍କାର।